ହ୍ୟାଲୋ ଭାଇ, ନମସ୍କାର, ଜୟ ଶ୍ରୀ କୃଷ୍ଣ। ତ କେନ୍ତା ଅଛ ସବେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ତ ଭଲ୍ ଅଛେଁ। ତ ୟାର ଆଜିର୍ ସିନ୍ ବି ପୁରା ଖାତ୍ରା ଅଛେ, ବାଦଲ ନାଇଁ, ବେଶୀ ଖରାର ମାତ୍ରା ଅଛେ। ଆଉ ଭିଡିଓ ଲାଷ୍ଟ ତକ୍ ଦେଖ। ଆଜି ଗୁଟେ ମନ୍ଦିର ଯାଉଛେଁ ମୁଇଁ, ସେ ମନ୍ଦିର ନ ଯାତ୍ରା ଅଛେ। ତ ଦେଖ। ତ ୟାର ମୁଇଁ ଅଚାନକ ଡ୍ୟୁଟିରୁ ଆସଲି, ଫ୍ରେଶ୍ ବି ନାଇଁ ହେବାର୍, ମୁହଁ କାନ୍ କିଛି ଧୋଇବାର୍ ନାଇଁ ପଡ଼େ, ସାଙ୍ଗେ ଦେଖୁଛ। ତ ଏଛେନ୍ ଯିମା, ମୁହଁ କାନ୍ ଧୋଇକରି ପୁରା ଫ୍ରେଶ୍ ହେଇକରି ଟିକେ ଚକାଚକ୍ ବାହାରିମା। ତ ୟାର ଫାଇନାଲି ମୁଇଁ ରେଡି ହେଇଗଲି, ଇହାଦେ ବାହାରିବା ଲାଗି ପୁରା ଫୁଲ୍ ଏକ୍ସାଇଟେଡ୍। ତ ଆଜି ହଉଛେ ପବିତ୍ର କୃଷ୍ଣ ଜନ୍ମାଷ୍ଟମୀ, ତ ସେଥିର୍ ଲାଗି ଏଖା ମନ୍ଦିର ଯିବାର୍ ଲାଗି ପ୍ଲାନ୍ କରୁଛେଁ। ତ ଭିଡିଓରେ ଲାଗି ରୁହ, ଦେଖାମା ସେନୁ କାଣା କାଣା ହଉଛେ ଯେ। ବସ୍। ଯେତେ ବି ସ୍କୁଟି ବାଇକ୍ରେ ନି ଅଛନ୍ କେଟା, ଏମାନେ ବି ହେନକେ ଏକା ଯାଉଛନ୍, ଯେନକେ ଆମେ ଯାଉଛୁଁ ଯେ। ଦେଖ କେତନି କେତେ ଭିଡ଼ ପୁରା। ତ ୟାର ଫାଇନାଲି ପହଞ୍ଚି ଯାଏସୁଁ ଆମେ ଇସ୍କନ ଟେମ୍ପଲ୍, ଯେନ୍ଟା କି ଆମର୍ ଟାଟିବନ୍ଧରୁ ଜଷ୍ଟ 1 କିଲୋମିଟର ନାଇଁ ବି ହୁଏ, ସେ ପାଖେ ଅଛେ। ତ ଏଣ୍ଟ୍ରି କରି ସାରଲା ପରେ ଏନ୍ତା କିଛି ଅଛେ, ଦେଖୁଛ, ରୋଡର ଦୁଇ ସାଇଡ୍କେ ପୁରା ଗାଡ଼ି ମାନେ ଅଛେ ପାର୍କିଂ। ଏତେ ଭିଡ଼, କେତେ କ୍ରାଉଡ, ଦିମାଗ ଖରାପ ପୁରା। ତ ୟାର ଯେନ୍ ଜାଗାକେ ଆସବାର ଥିଲା, ଫାଇନାଲି ପହଞ୍ଚି ଗଲି ସେ ଜାଗାକେ। ତ ଦେଖି ଦେଖ କେନ୍ ଜାଗା ଯେ। ତ ୟାର ଇଟା ହଉଛେ ରାଧାକୃଷ୍ଣ ମନ୍ଦିର, ଇସ୍କନ ଟେମ୍ପଲ୍। ତ ଆକ୍ଚୁଆଲି କିଛି ଦିନ ତଲେ ମୁଇଁ ତାକେ ଦେଖିଥିଲି ୟୁଟ୍ୟୁବରେ, ବହୁତ ଭଲ୍ ଲାଗିଥିଲା ମତେ। ତ ଭାବଲି ରାୟପୁର ଆମର୍ ପାଖେ ତ ଅଛେ ୟାର, ଯାଇକି ଟିକେ ପାଖରୁ ଦେଖି ଦେଖମା ବୋଲିକରି। ଆଉ ପ୍ଲାନ୍ କଲି ଆଉ ଆସଲି ଇଟା। ଦେଖ କେତେ ସୁନ୍ଦର ଭିଉ ପୁରା, କେତେ କ୍ରାଉଡ, ଦିଲ ଖୁଶ ୟାର ପୁରା। ତ ୟାର ଏ ସାଇଡ୍ରୁ ଲୋକମାନେ ଯାଉଛନ୍, ତ ଭାବଲି ମୁଇଁ ବି ଟିକେ ଯାଇ ଦେଖସି କାଣା ଅଛେ ବୋଲିକରି। ତ ଯାଉଛେଁ ଏଟା, ଦେଖମା କାଣା ଅଛେ ଯେ। ଚାଲ ମୋର୍ ସାଙ୍ଗେ ସାଙ୍ଗେ ତମେ ବି। ଓ ମାଇ ଗଡ୍। ଆକ୍ଚୁଆଲି ୟାର ଏ ସାଇଡ୍କେ ଏଟା ମାନେ ସବ୍ ଚପଲ ଜୁତା ଯାହାର ଯେନ୍ଟା ଅଛେ ସବୁ ଏଟା ସାଇଡ୍ରେ ରଖବାର୍ ଲାଗି ଏଟା ସୁବିଧା ତ ନାଇଁନ କିଛି। ହେନ୍ତା ପୁରା ଖୋଲିକିନା ମୁଇଁ ତ ଆସଲି ଏଟା ଜୁତା ଖୋଲବାର୍ ଲାଗି। ଜୁତା ଖୋଲିଦେଲି ଇହାଦେ। ଟିକେ ରଖିଦେମା ସେପାରେଟଲି। ଆଉ ଯିମା। ଓ ଭାଇ ସାହବ, ଏତେ ଲମ୍ବା ଲାଇନ୍। ଦେଖ କେତେ ଲମ୍ବା ଲାଇନ୍ ପୁରା। ଏଛେନ୍ କେ ଲାଇନ୍ ଲାଗବା ପଡ଼ବା ମତେ। କାଏଁଥିର୍ ଲାଗି ଲାଇନ୍ ଲାଗିଛନ୍ ସେଟା ବି ନାଇଁ ଜାନେ ମୁଇଁ। ବଟ୍ ଲାଇନ୍ ତ ଲାଗବାକେ ପଡ଼ବା ଜାନବା ଲାଗି। ତ ୟାର ଇ ଜାଗାରେ ପୁରାଣ ଶାସ୍ତ୍ରର ବି ମାନେ ସୁବିଧା ଥିଲା, ଯେନ୍ ମାନକେ ଦରକାର ଥିଲା ସେମାନେ ନଉଥିଲେ। ବଟ୍ ମତେ ତ ଦରକାର ନାଇଁ ଥାଇ ଏକା, ତ ମୁଇଁ ଆଗକେ ପଲାଲି। ୟାର, ମୁଇଁ ତ ବହୁତ ଖୁସି ଅଛେଁ ଏଛେନ୍ ପୁରା, ବହୁତ ଏକ୍ସାଇଟେଡ୍। କାଏଁଥିର୍ ଲାଗି ବୋଇଲେ ଏତେ ବେଲ୍ ଲାଇନ୍ ଲାଗାଲାର ବାଦ ମନ୍ଦିରକେ ଭିତରକେ ଯିବାର୍ ଲାଗି ମାନେ ଏଣ୍ଟ୍ରି ମିଲବା ଏଛେନ୍, ମାନେ ଭିତରକେ ଯାଇପାରମା ପୁରା। ଦେଖ, ଏତେ ଭିଡ଼। ୟାର, ତମକେ ଏ ଭିଡ଼ିଓର ରିଏଲ୍ ଆୱାଜ ଟିକେ ଶୁନାସି ମୁଇଁ, ପୁରା ଫୁଲ୍ ମଜା ଆସିଯିବା। ତ ୟାର ଭିତର ପ୍ରୋଗ୍ରାମ ସବୁ ଦେଖି ସାରଲା ପରେ ବାହାରକେ ଆସିକରି ବସସି। ତାପରେ ଦେଖସି ଇଆଡ଼େ ଆର୍ ଗୁଟେ ଚାଲୁଥିସି କାଣା ଯେ। ତ ଭାବସି ଆର୍ ଥରେ ଭିତରକେ ଯାଇକରି ଦେଖି ଦେସି କାଣା ଅଛେ ବୋଲିକରି। ତ ଯାଉଛେଁ ଏଇଟା। ତ ଏନ୍ତା କିଛି ଅର୍କେଷ୍ଟ୍ରା ପ୍ରୋଗ୍ରାମ ଆମର ଯେନ୍ତା ନାଇଁ ଆସେ କେଁ, ଷ୍ଟେଜ୍ ବନେଇକିରି, ତ ହେନ୍ତା କିଛି ବନା ହେଇଛେ, ଏଇଟା ଡେକୋରେଟ୍ କରାହେଇଛେ। ତାପରେ ଚେୟାର ମାନେ ଅଛେ, ଲୋକମାନେ ବସିଛନ୍ ଏଇଟା। ତ ୟାର, ମୁଇଁ ବସିକରି ଖାଲି ଗୁଟେ କଥା ଭାବୁଥିସି କି ପ୍ରୋଗ୍ରାମ କେତେବେଲେ ଷ୍ଟାର୍ଟ ହେବା ବୋଲିକରି, ଆର୍ ସେତେବେଲେ ଏକା ନେଇକି ପ୍ରୋଗ୍ରାମ ହେଇଯାଏସି ଷ୍ଟାର୍ଟ। जय बोलिए सतगुरुदेव भगवान की जय। बोलिए अपने अपने मात पिता की जय। जय। बोली जगदम्बे मैया, ज्वाला मैया, सरस्वती मैया, राधे रानी की जय। बोलिए राधा कृष्ण भगवान की जय। बोलिए राम सामीर की जय। बोलिए बालाजी महाराज की जय। बोलिए खाटू नरेश की जय। ତ ୟାର୍, ଏଇଟା ହଉଛେ ମନ୍ଦିରର ଆଉଟସାଇଡ୍ ଲୁକ୍, ଏନ୍ତା କିଛି ଅଛେ, ଦେଖିପାରୁଥିବ। ବସ୍, ଭିତର ପ୍ରୋଗ୍ରାମ ଦେଖିକରି ଏଇଟା ବାହାରକେ ବାହାରିକରି ଏଇଟା ଆସବାର ପ୍ଲାନ୍ ଚାଲିଛେ। ଏନ୍ତା କିଛି ଅଛେ ବାହାର ଲୁକ୍। ତ ଭାଇ, ଯେତେ ବି ସବୁ ହଉଥିଲା ପ୍ରୋଗ୍ରାମ, ସବୁ ଭିତରେ ଏକା। ତ ଭିତରେ ଦେଖି ସାରିଲା ପରେ ବାହାରକେ ବାହାରିଲୁ ଏଇଟା। ଆଉ ଦେଖିଥିବ ଲୋକ୍। ତ ୟାର୍, ଭିତରେ ଯେତେ ଭିଡ଼ ଅଛେ, ବାହାରେ ବି ସେତେ ଭିଡ଼ ଅଛେ ପୁରା। ଦେଖ, କାଏଁଥିର୍ ଲାଗି ବୋଲେ ଜାଗା ଏକା ଏନ୍ତାଟା ୟାର୍। ଦେଖ, ଯେତେ ବି ଅଛନ୍ ପୁରା ସବ୍ ମସ୍ତ ବସିକରି ପୁରା ଏନ୍ଜୟ କରୁଛନ୍। କିଏ ଫଟୋ ଘିଚି ହଉଛେ, କିଏ କାଣା କରୁଛେ, ଏନ୍ତା କିଛି ବାହାର ଲୋକେସନ୍ ଅଛେ ଏଇଟା। ବାକି ମସ୍ତ ଲାଗୁଛେ ଭିଉ, ଏକ ନମ୍ବର। ଏନ ପାନି ଟାଙ୍କିଟା ବି ଅଛେ ଏଇଟା। ଉପରକେ ଚଢ଼ିକିନା ପୁରା ଦେଖିଲେ ଆର୍ ଟିକେ ଭଲ୍ ଲାଗତା ବି ଭିଉ। ବଟ୍ କାଁ କରବ, ପସିବଲ୍ ନାଇଁ ପାରଲା। ତ ଦେଖ, ଆମେ ଦେଖି ଦୁଖା କରି ପୁରା ବାହାରକେ ବାହାରି କରି ଘର୍ ଆସୁଛନ୍ ନା, ତଥାପି ଲୋକମାନେ ଯାଉଛନ୍ ଇହାଦେ। ଏତେ ଭିଡ଼, ଖାସ୍ କରି ଜନ୍ମାଷ୍ଟମୀ ଲାଗି। ତ ୟାର୍, ଆଜିର ଭିଡ଼ିଓ ନ ଷ୍ଟପ୍ କର୍ମା। ଯଦି ଭିଡ଼ିଓ ଭଲ୍ ଲାଗିଛେ ତ ଲାଇକ୍ କର, କମେଣ୍ଟ କର, ସେୟାର କର ଆଉ ଚ୍ୟାନେଲ୍କୁ ସବସ୍କ୍ରାଇବ୍ କର। Thank you.